ସୋନପୁରର ମା ସୁରେଶ୍ୱରୀଙ୍କ ପାଖେ ଦେଇଥିବାର ବୁକା ଖାଇ ଗୁଟେ ମଣିଷର ଜୀବନ ଗଲା। ଆସୁନ୍ ଦେଖମା ସତ୍ ଘଟଣାଟା କାଣା। ସୋନପୁରର ସୁରେଶ୍ୱରୀଙ୍କ ଠାନେ ସବୁ ବର୍ଷ ଅଏଁସା ଭୋଗ ଲଗାସନ୍। ଆଜକେ 50 ବର୍ଷର ତଲେ ସୋନପୁରର ରାଜା ମା ସୁରେଶ୍ୱରୀଙ୍କ ଠାନେ ସବୁ ବର୍ଷ ମୁନୁଷ ବଲି ଦଉଥିଲା। ସେ ଘଟଣାଟା ସମକିରର ମନ ଭିତରେ ଗୁଟେ ଭୟଙ୍କର ଭାବନା ସୃଷ୍ଟି କରିଛେ। ତାର ପରେ ଲୋକମାନେ ଧୀରେ ଧୀରେ କରି କରି ମା'ଙ୍କ ପାଖେ ମେଲଛୁଆ, ଗର୍ରା, ବୁକା, କୁକୁରା ହେନ୍ତା ବଲି ଦେଇ ବସଲେ। ସବୁ ବର୍ଷ ଦଶରା ମାସେ ମା'ନ ବଡ଼ ପୂଜା ହେସି। ସେଦିନ ଯାର୍ ବଧିଆ ଥିସି, ସଭେ ଆସିକରି ସେ ଜାଗାନ ବୁକା, ଗର୍ରା, ମେଲଛୁଆ ଦେସନ୍। ଯେ ମାର୍ ନିକେ ଯାଇଛେ ଆର୍ ବଧିଆ କରିଛେ, ତାର୍ ସବୁ ମନସ୍କାମନା ପୂର୍ଣ୍ଣ ହେଇଛେ। ହେନ୍ତା ଦିନେ କାଣା ହେଲା, ସୋନପୁରନ ଗୁଟେ ଲୋକଟେ, ତାର୍ ନାଁ ଗୌରାଙ୍ଗ, ତାର୍ ସ୍ତ୍ରୀକେ ଧରିକରି ମାର୍ ପାଖକେ ଗଲା। ସେ ଗୌରାଙ୍ଗର ତିନଟା ଝିଅ, ତାର୍ ସ୍ତ୍ରୀ ପ୍ରେଗନେଣ୍ଟ ଥିଲା। ସେ ଦୁହି ଲୁକ ହେଇକରି ମାର୍ ପାଖକେ ଆସଲେ। ସେନ ପୂଜାରୀକେ ପୂଜା ସାମାନ ଦେଇକରି ସେନ ମାକେ ସୁବର୍ଣ୍ଣା କଲେ। କହେଲେ, "ହେ ମା, ଆମର୍ ଘରେ ତିନଟା ନିନି ଦେଇଛୁ, ଇଥର ଗୁଟେ ବାବୁ ଦେ ଯେ ତୋର୍ ପୂଜା ସବୁବେଲେ କର୍ମୁ, ତୋର୍ ପାଖକେ ଆଇକରି ବୁକା ଦୁଇ ପଟ ଦେମୁ ମା।" ହେନ୍ତା ସୁବର୍ଣ୍ଣା କରି କରି, ବଧିଆ କରି କରି, ତାର୍ ପରେ ଘରକେ ଗଲେ। ସବୁଦିନ ପୂଜା ପାଠ କରି ବସଲେ, ଆର୍ ମାକେ ସବୁଦିନ ସୁବର୍ଣ୍ଣା କରି ବସଲେ। ଧୀରେ ଧୀରେ କରି କରି ହେନ୍ତା ଦିନ ବିତିଲା। ଗୌରାଙ୍ଗର ସ୍ତ୍ରୀକେ ଛୁଆ ହେବାର ଟାଇମ ପଲେଇ ଆଇଲା। ତାହାକେ ଧରି କରି ହସ୍ପିଟାଲ ଗଲେ। ସେ ହସ୍ପିଟାଲନ ଗୌରାଙ୍ଗ ମାକେ ସୁବର୍ଣ୍ଣା କଲା, "ହେ ମା, ଇଥର ମୋର୍ କୁଲେ ଗୁଟେ ବାବୁ ଦିଅ ମା।" ହେନ୍ତା ସବୁବେଲେ ମାକେ ସୁବର୍ଣ୍ଣା କରୁଥାଏ, ଆଉ ଘାଏ ଗଲା କି ତାଙ୍କର୍ ଘରେ ଗୁଟେ ବାବୁ ଜନମ ହେଲା। ସେ ଯେନ୍ତା ଜାନଲା ବାବୁ ଗୁଟେ ଜନମ ହେଇଛେ ବୋଲିକରି ବହୁତ ଉସତ ହେଲା ଆର୍ ଭାବଲା ଯେ ମା, ମୋର୍ ଡାକ୍ ଶୁନଲ, ମୋର୍ କୁଲେ ଗୁଟେ ବାବୁ ଦେଲ ମା। ହେନ୍ତା ଭାବଲା, ବହୁତ ଉସତ ଆନନ୍ଦ ହେଲେ ଆଉ ତାର୍ ପରେ ଘରକେ ଗଲେ। 2 ମାସ ଛାଡ଼ି କରି ତାର୍ ବାବୁକେ ଧରି କରି ଫେରି ମା ପାଖକେ ଗଲା। ସେନ ପୂଜାରୀକେ କହେଲା ଯେ ସେ ଥର ଯେନ୍ ଆସିଥିଲୁଁ ମାର୍ ପାଖକେ, ବଧିଆ କରି ଯାଇଛୁଁ, ଆମର୍ ଘରେ ବାବୁଟେ ହେଲେ ମାକେ ବୁକା ଦୁଇ ପଟ ଦେମୁ ବୋଲିକରି। ଆର୍ ଆମର୍ ଘରେ ବାବୁ ଜନମ ହେଇଛେ, ଆର୍ ମାର୍ ପାଖକେ ଆମେ ଆସିକରି ବୁକା ଦୁଇ ପଟ ଦେମୁ। ସେନ ପୂଜାରୀ କହେଲା, ତୁଇ ଜାଣା ଭାବିଛୁ ତାଡ଼ା ଆନବୁ, ମାକେ ଦେମା। ସେନ ଗୌରାଙ୍ଗ ଘରକେ ଗଲା। 8-10 ଦିନ ଛାଡ଼ି କରି ସେ ବୁକା ଦୁଇ ପଟ ଧରି କରି ଆସିକରି ସେ ପୂଜାରୀର ପାଖକେ ଆସଲା। ସେନ କହେଲା, ମାକେ ଦେବାର ଅଛେ, ଇଟା ଆନିଛେଁ, ମାକେ ଦେମା। ସେନ ସେ ପୂଜାରୀ ପୂଜା ପାଠ କରି କରି ସେ ବୁକା ଦୁଇ ପଟକୁ ଚାଉଲ ଖୁଏଇ କରି ମାର୍ ଠାନେ ପୂଜା ପାଠ କଲା। ଆର୍ ଗୌରାଙ୍ଗକେ କହେଲା, ଇମାନକୁ ଇହାଦେ ଛାଡ଼ି ନେମା, ଦଶରା ମାସ ଆସଲା କି ଇମାନେ ଆପେ ଆପେ ମାର୍ ପାସ୍କେ ଆଏବେ, ସେଦିନ ଆସବୁ ଯେ ମାକେ ଦେମା। ହେନ୍ତା କହିକରି ସେ ବୁକା ଦୁଇ ପଟକୁ ଛାଡ଼ି ନେଲେ। ସେ ବୁକା ଦୁଇ ପଟ ଗାଁ ଗାଁ ଯାଇକରି ସବୁଆଡ଼େ ବୁଲୁଥିସନ୍। ସେନ କାଣା ହେଲା, ଶରଧାପାଲି ପାଖର ଗୁଟେ ଗାଁକେ ଯାଇଛନ୍ ଆଉ ସେ ଜାଗାନ ବୁଲୁଛନ୍। ସେନ ଲୋକଟେ ଦେଖଲା କେନ୍ତା ବୁକା ପଟେ ବୁଲୁଛେ। ତାର୍ ସାଙ୍ଗ ଗୁଟେକେ କହେଲା, ଦେଖ ତ ବୋ, ବୁକା ପଟେ ସବୁଆଡ଼େ ବୁଲୁଛେ, କାହାରଟା ଯେ କେ ଜାନେ, କେହେ ନାଇଁ ନେବାର୍। ସେନ ସେ ଦୁହି ଲୋକ କଥାବାର୍ତ୍ତା ହେଲେ ଆଉର୍ ବେଲ୍ ବୁଡ଼ଲା କି ସେ ବୁକା ପଟକ ଧରିକରି ଆସିକରି ନିଜର୍ ଘରେ ବାନ୍ଧଲେ। ନିଜର୍ ଘରେ ଯେତେବେଲେ ବାନ୍ଧିଲେ, 2-4 ଦିନ ଦେଖିଲେ ଯେ କେହେ ନାଇଁ କହେବାର୍ କାହାରଟା। ସେ ଦୁହି ଲୋକ କାଣା ଭାବଲେ, ଆମେ ମାରିନୁ ଆଉର୍ ଭାଗ କରି କରି ଖାଇନେମା, କାଣା ହେବା, କେ ଜାନୁଛେ କାହାରଟା ଯେ, ଭାଗ କରି କରି ଖାଇନେମା, ଯେ ଜାଣା କହେବା ଦେଖମା ନ। ହେନ୍ତା ଦୁହି ଲୋକ ଭାବଲେ ଆର୍ ତାର୍ ଆର ଦିନ ଲୁକି କରି ସେ ବୁକା ପଟକ ଗୁଟେକେ ମାରିଦେଲେ। ଆରୁ ଦୁହି ଲୋକ ଭାଗ କରି କରି ନିଜର୍ ଘରକେ ନେଲେ ଆରୁ ଘରର୍ ସବ୍ ମିଶିକରି ଖାଇଲେ। ଯେନ୍ତା ଖାଇନେଲେ, 4 ଦିନ ଗଲା କି ସେ ଦୁହି ଲୋକର୍ ମୁଡ୍ ହାତ ଗୋଡ଼ ଥରି ବସଲା, ଦେହ ମୁଡ୍ ବି ଝିମଝିମେଇ ବସଲା। ସେ ଦୁହି ଲୋକ ଭାବଲେ, କାଣା ହେଲା, କାଣା ହେଲା ବୋଲିକରି, କେନ୍ତା ଏନ୍ତା ଲାଗୁଛେ, ଆମେ କିଛି ଜାନି ନା ପାରବାର୍, କାଣା ଗୁଟେ ଇଟା ହେଲା ବୋଲିକରି ଦୁହି ଲୋକ କଥାବାର୍ତ୍ତା ହେଲେ। ତାରପରେ ହସ୍ପିଟାଲ ଯାଇକରି ଦୁହି ଲୋକ ଦେଖାଲେ। ଡକ୍ଟର ବଏଲା, କିଛି କାଣା ହେଇଛେ ଯେ କିଛି ମୁଇଁ ଜାନି ନା ପାରବାର୍। ମେଡିସିନ ଦେଇନେଲା ଆଉ ଦୁହି ଲୋକ ଘରକେ ଆଇଲେ। 4-8 ଦିନ ଗଲା କି ମୁଡ୍ ଆରୁ କାମ ନାଇଁ କଲା ବାଗି ଲାଗଲା। ସେ ଦୁହି ଲୋକ ଏନ୍ତା ଝୁଲୁଥନ୍ ଆର୍ ଗୋଡ଼ ହାତ ପୁରା ଝିମଝିମେଇ ଯାଇକରି ପଡ଼ିଗଲା ବାଗିର୍ ଲାଗେ। ତାଙ୍କର୍ ଘରର୍ ଲୁକେ ଦେଖିଲେ ଯେ କାଣା ହେଇଛେ, କାଣା ହେଇଛେ ବୋଲିକରି ବହୁତ ଭାବଲେ। ସେ ଦୁହି ଲୁକର୍ ମୁଡ୍ ଆର୍ କାମ୍ ନାଇଁ ଦେଲା। ତାଙ୍କର୍ ଘରର୍ ଲୁକେ ବହୁତ ଚିନ୍ତା କଲେ, କାଣା ହେଲା, କାଣା ହେଲା ବୋଲିକରି। 2-4 ଦିନ ଗଲା କି ତାଙ୍କର୍ ଘରର୍ ଲୁକେ ସୋର୍ ପାଇଲେ ଯେ ଇ ଦୁହି ଲୁକ ବୁକା ପଟେ ବୁଲୁଥିଲା ବୋଲିକରି ତାହାକେ ଆନିକରି ମାରିକରି ଭାଗ କରିକରି ଦୁହି ଲୁକ ଖାଇଛନ୍ ବୋଲିକରି ଏନ୍ତା ଦୁହି ଲୁକ ହଉଛନ୍। ତାର୍ ପରେ ତାଙ୍କର୍ ଘରର୍ ଲୁକେ ପତା ଲଗାଲେ ଯେ ଇଟା କେନ୍ ଦେବୀକେ ଦିଆ ହେଇଛେ ଆରୁ ସେ ବୁକାକେ ଆନିକରି ଇ ଦୁହି ଲୁକ ଖାଇ ନେଇଛନ୍। ସୋର୍ ସୁତର୍ ଲଗେଇ କରି ତାର୍ ପରେ ସୋର୍ ପାଇଲେ ଯେ ସୋନପୁରର ମା ସୁରେଶ୍ୱରୀଙ୍କୁ ଦେଲାଟା ସେ ବୁକା ଇମାନେ ଆନିକରି ମାରିକରି ଖାଇ ନେଇଛନ୍। ଏଥିର୍ ଲାଗି ଇମାନର୍ ମୁଡ୍ ଆର୍ କାମ୍ ନାଇଁ ଦେବାର୍। ଯେନ୍ତା ଜାନଲେ, ଦୁହି ଲୁକର୍ ଘରର୍ ଲୁକେ ସଭେ ମିଶିକରି ଗଲେ ମା ସୁରେଶ୍ୱରୀର୍ ପାଖ୍କେ। ସେନ ଯାଇକରି ପୂଜାରୀକେ ସବୁ କଥା କହେଲେ। ଆରୁ ଏନ୍ତା ବୁକା ପଟେ ବୁଲୁଥିଲା, ଆନିକରି ମାରିକରି ଖାଇ ନେଇଛନ୍, ହେଥିର୍ ଲାଗି ଇ ଦୁହି ଲୁକର୍ ମୁଡ୍ କାମ୍ ନାଇଁ ଦେବାର୍, କେନ୍ତା କର୍ମା? ସେ ପୂଜାରୀ ସେନ କହେଲା, ତମେ ମାକେ ହାର ଗୁହାର କର ଆର୍ ସବୁ ଦୁଃଖ ଜଣ। ସେନ ତାଙ୍କର୍ ଘରର୍ ଲୁକେ ଆର୍ ସେ ଦୁହି ଲୁକ ମାକେ ସବୁ ହାର ଗୁହାର କଲେ ଆର୍ କହେଲେ, ମା, ଆମର୍ ଭୁଲ ହେଇଯାଇଛେ, ତମକୁ ଦେଲାର୍ ବୁକା ଆମେ ଖାଇ ନେଇଛୁଁ, ଅଲଗା ବୁକା ପଟେ ଆନିକରି ମା ତମକୁ ଦେମୁ, ଆମର୍ ଭୁଲ ହେଇଯାଇଛେ, ଆମକୁ ଭଲ୍ କର ମା। ସବୁ ହାର ଗୁହାର କରି କରି ଘରକେ ଗଲେ। 2 ଦିନ ଛାଡ଼ି କରି ମାର୍ ନିକେ ଫେରି ବୁକା ପଟେ ଧରି କରି ଆସଲେ ଆରୁ କହେଲେ, ମା, ଆମର୍ ଭୁଲ ହେଇଯାଇଛେ, ଆମେ ଆନିଛୁଁ, ଆମକୁ ଭଲ୍ କର ମା। ସେନ 2-4 ଦିନ ଗଲା କି ତାର୍ ପରେ ସେ ଦୁହି ଲୁକ ଭଲ୍ ହେଲେ। ତାର୍ ପରେ ଦଶରା ଦିନ ଆସଲା କି ସେ ବୁକା ଦୁହି ପଟ ବୁଲି ବୁଲି ମାର୍ ପାଖ୍କେ ଆଇଲେ। ଆର୍ ସେନ ଗୌରାଙ୍ଗ ଆଏଲା। ସେ ବୁକା ଦୁହି ପଟକେ ପୂଜା ପାଠ କରି କରି ତାର୍ ପରେ ମାକେ ଦେଲେ। ସେନ ପୂଜାରୀ ତାର୍ ପରେ ପରସାଦ ଦେଲା ଆରୁ ଗୌରାଙ୍ଗ ତାଙ୍କର୍ ଗାଁନ ଲୋକ୍ ଗୁଡ଼ା ଦୁଗୁ ଧରିକରି ଆଇଥିଲା ଯେ ପରସାଦ ପାଇକରି ତାର୍ ପରେ ଘରକେ ଗଲେ। ଆମର୍ ଭିଡିଓ ଆପଣଙ୍କୁ କେନ୍ତା ଲାଗଲା, ମତାମତ ଜଣାବେ, କମେଣ୍ଟରେ ସିଓର ଜଣାବେ। ଆମର୍ ଚ୍ୟାନେଲକେ ଲାଇକ୍, ସେୟାର, ସବସ୍କ୍ରାଇବ କରବେ। କମେଣ୍ଟରେ ଜୟ ମା ସୁରେଶ୍ୱରୀ କି ଜୟ ଲେଖୁନ୍।